ହାଏ ଫ୍ରେଣ୍ଡସ୍ ମାନେ, ମୁଇଁ ଆଜି ବଟନ୍ ଛତିରେ ଗୁଟେ ମିକ୍ସ ତରକାରୀ ରୋଷେଇ କରମି। ତ ଚାଲୁନ୍ ଦେଖମା ଫୁଲ୍ ଭିଡ଼ିଓ। ପହେଲା ତ ଛତିକେ କାଟିକିରି କିନି ଆମେ ହଲ୍ଦି ପାଏନ୍ଥି ଧୁଇକରି ତେଲ୍ଥି ଟିକେ ଭାଜିଦେମା। ଭାଜି ହେଇ ସାରଲା ପରେ ଆମେ ପିଆଜ୍କେ ଭାଜ୍ମା। ପିଆଜ୍ ଯେନ୍ତା ଲାଲ୍ ହେଇକିରି ଭାଜି ଯିବା, ଆମେ କିନି ମସଲାକେ ଦେମା। ଏଇଟା ହଉଛେ ଆମର୍ ଖାଣ୍ଟି ଦେଶୀ ମସଲା, ଜିରା, ମିର୍ଚା, ଅଦା, ଲେସୁନ୍ ବଟା ଏ। ତ ମସଲାକେ ଆମେ ଭଲ୍ସେ ଟିକେ କଷିଦେମା। ମସଲା ଟିକେ କଷି ହେଲା ପରେ ଆମେ ଦେଇଦେମା ହଲ୍ଦି, ତାପରେ ସ୍ୱାଦ୍ ଅନୁସାରେ ନୁନ୍ ଦେମା। ତ ଆଉ ଭଲ୍ସେ କିନି ଏଇଟାକେ ବି କଷମା, ଟିକେ କଷି ହେବା ତାଲି। କଷି ଯେନ୍ତା ହେଇଯିବା କିନି, ଆମେ ତାପରେ ଦେମା ଆମର୍ କାଟ୍ଲା ପାତଲ୍ଘଣ୍ଟାକେ। କାଟ୍ଲା ପାତଲ୍ଘଣ୍ଟା ଦେଇକରି କିନି ଆମେ ଭଲ୍ସେ ଟିକେ ଭାଜ୍ମା। ଯେନ୍ତା ଆମର୍ ଲଟ୍ପଟ୍ ପାକ୍ ହେଇଯିବା ରେଡ଼ି, ତ ଆମେ ଦେଇଦେମା ଏଥି ସୋୟାବଡ଼ି ଆରୁ ଆମର୍ ଫୁଲକୁବିକେ। ଦେଇକରି ଭଲ୍ସେ ଘାଣ୍ଟମା ଆରୁ ପାଏନ୍ ଟିକେ ଦେଇଦେମା ଏଥି। ପାଏନ୍ ଟିକେ ଦେଇଦେମା। ପାଏନ୍ ଯେନ୍ତା ଫୁଟିଯିବା କିନି ଖଲ୍ ଖଲ୍ ଡବ୍ ଡବ୍, ଆମେ ତାପରେ ଦେଇଦେମା ଆମର୍ ଭାଜ୍ଲା ଛତିକେ। ଛତିକେ ଦେଇକରି ଆମେ 5 ମିନିଟ୍ ଛାଡ଼ିଦେମା। ମସଲା ପାଏନ୍ଥି ଟିକେ ଡବକିବା ସବୁ ଜିନିଷ୍ ମାନେ। ତ ଏଇଟାକେ ଛାଡ଼ିଦେମା 5 ମିନିଟ୍। ତ ଆପଣମାନେ ଛତିର ଏନ୍ତା ରୋଷେଇ କରି କରି ଖେଇଛନ୍ କିନି? ଯଦି ନି ଖେଇ ବେଲେ ଜରୁର୍ ଥରେ ଟ୍ରାଏ କରବେ। ଆର୍ କିଏ କିଏ ଖେଇଛନ୍, ମତେ ଟିକେ କମେଣ୍ଟରେ କହେବେ ତ। ତ ଫାଇନାଲି ହେଇଗଲା ରେଡ଼ି ଆମର୍ ଛତି ତରକାରୀ। ତ ମୋର୍ ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ଲାଇକ୍, ସବସ୍କ୍ରାଇବ୍ କରବାର୍ ନି ଭୁଲବେ।